ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆଜ୍ ପଲେଇ ଆଇଛୁଁ ଦେଖମା ସମ୍ବଲପୁରୀ ଶାଢ଼ୀ ରେମଣ୍ଡା ଗାଁ ପ୍ରତୀକ ବାବୁ ଘରନୁ। ତ ବଢ଼ିଆ ବଢ଼ିଆ କଲେକ୍ସନ ଅଛେ, ଡେରି କେଁ ହେଲେ ଚାଲ ମାଡ଼ି ଯିମା, ଦେଖି ଯିମା, ଯେନ୍ଟା ବି ପସନ୍ଦ ହେବା ଘିନି ବସମା। ତ କେନ୍ତା ଅଛ? ବଢ଼ିଆ। ତ କେନ୍ତା କଲେକ୍ସନ? ଦେଖା ହେବା ବିହାଘର ଲାଗି। ଆଚ୍ଛା, ଆଚ୍ଛା। ହେଲା, ଆଉ ଆମର ନୁ 700 ଟଙ୍କା ନୁ ଷ୍ଟାର୍ଟ ହେଇଯାଏସି। ଗୁଟେ ଦି ଖଣ୍ଡ ଦେଖୁନ୍। ପହଲା 700 ବାଲା ଦେଖେଇଦେମା। ଆଚ୍ଛା, ହଁ। ଏ 700 ଟଙ୍କା ନାଇଁ? ପୁରା ଲମ୍ବା ଚଉଡ଼ା 12 ହାତ ଆସବା। ଓହୋ, ଦେଖୁନ୍, ଲମ୍ବା ଚଉଡ଼ା 12 ହାତ 700 ଟଙ୍କାରେ। ମାତ୍ର 700 ଟଙ୍କା ପଡବା। ଦେଖୁନ୍। ଏଟା ଆଞ୍ଚଲ ବି ପାଇଯିବେ। ଆଞ୍ଚଲ ବି ମିଲିବା। 700ରୁ ସମ୍ବଲପୁରୀ ଶାଢ଼ୀ ଷ୍ଟାର୍ଟ ହେ, ଫେର୍ ଲମ୍ବା ଚଉଡ଼ା 12 ହାତ ସାଇ ମିଲବା। ଦେଖୁନ୍। ଏଟା ଦେଖୁନ୍, ଏଇଟା ଗୁଟେ 1000 ଟଙ୍କା। ଏଟା 1000 ଟଙ୍କା। ଏଟା ବିହାଘର ଲାଗି ତାର କଲର ଅପସନ ମାନେ ବହୁତଟେ। ବହୁତଟେ ଅଛି, ଦେଖୁନ୍। ସବୁ ପିସ୍ ଖଣ୍ଡେ ଖଣ୍ଡେ ଦେଖମା, ଗୁଟେ ଗୁଟେ ଦେଖମା। ଭିଜିଟ କରୁନ୍, ଯେନ୍ ମାନେ ବିହାଘର ଲାଗି ନେବେ। ଦେଖୁନ୍, ତାକର ଆଡ୍ରେସଟା ହେଲା ପ୍ରପର ରେମଣ୍ଡା ଗାଁ, ବରଗଡ଼ ଜିଲ୍ଲା। ଜିଲ୍ଲାନୁ ଆଗକେ ବେଶୀ ନାଇଁ, ରେମଣ୍ଡା ରୋଡ କେ ଆବାଡ଼େ 20 କିଲୋମିଟର ତୁରା ବାଟୁ। ଦେଖୁନ୍, ଏଇଟା ଗୁଟେ 1800 ଟଙ୍କା। ଏଇଟା ଗୁଟେ 1800 ଟଙ୍କା। ଲୁକ୍ ଦେଖୁନ୍, କେତେ ଜବରଦସ୍ତ ସାଇନିଂ କଲର ଉପରେ ମିଲବା। ଆଉ ଅନଲାଇନ ଅଫଲାଇନ ଦୁହି ଥିଲେ ଇନୁ ଆଭେଲେବଲ ଅଛି। ଦେଖୁନ୍, ଅନଲାଇନ ଲାଗି ନମ୍ବରଟା ଶୋ ହଉଛେ, ହ୍ୱାଟ୍ସଆପ୍ କଲିଂ ନମ୍ବର, ଯାହା କିଛି ଫୋନ ପେ ପତର ସବୁ ହେ। 2000 ଟଙ୍କା ଖାଲି ପଡବା। ଏଇଟା 2000 ଟଙ୍କା ନାଇଁ? 2000 ଟଙ୍କା। ଦେଖୁନ୍, ପୁରା କେନ୍ତା ଶାଢ଼ୀ ମାନେ ମିଲବା, ଖାଲି ଆଗକେ ବନେଇ ଦଉନ୍, କାଏଁ ହେଲେ ପୁରା ଧୁର୍ଲା ଉଡ଼ିଯିବା, ଏଇର କଲେକ୍ସନ ମାନେ ଏନ୍ତା ଅଛି। କଲେକ୍ସନ ମାନେ ଦେଖୁନ୍। ଏଟା ହାଫ ହାଫ ରେ ଗୁଟେ ଦେଖୁନ୍। Half half. ଇ ଶାଢ଼ୀ ମାନେ ଖୁଲି ଖୁଲି କରି ଦେଖମା। ଏଟା ବଢ଼ିଆ ରହବା, ମାନେ ଯେନ୍ ମାନେ ବ୍ୟବହାର ଦେବାର୍ ଲାଗି ନଉଛନ୍, ଇ ଶାଢ଼ୀ ମାନେ ବଢ଼ିଆ ରହବା, ମାତ୍ର 2500 ଟଙ୍କା ପଡବା। 2500 ଟଙ୍କା। ବ୍ୟବହାର କାଏଁ, ପିନ୍ଧଲେ ବି ତ ବଢ଼ିଆ ଅଛେ ନା? ହଁ, ପିନ୍ଧଲେ ବି। ଦେଖୁନ୍, ରେଡ୍ କଲର ରେ ଆଞ୍ଚଲ ଅଛେ ଆଉ କିଏ ବାଉନି ବି ନା ପାରନ୍। ବିଲକୁଲ, ସତ୍ କଥା। ମାତ୍ର 2500 ଟଙ୍କା ପଡବା। ଏଟା ହଉଛେ 2500। ଏଟା ଗୋଟେ ଦେଖୁନ୍ କଲେକ୍ସନ। 2800 ଟଙ୍କା। ଏଇଟା ହଉଛେ 2800। ଏଇଟା ଗୋଟେ ନୂଆ କଣ୍ଡିସନ ରେ ଅଛି ଡିଜାଇନଟା, ଦେଖୁନ୍। ଦେଖୁନ୍, ଲାଇଟ ପିଙ୍କ କଲର ରେ ଅଛି ଏଇଟା। ବଢ଼ିଆ ଡିଜାଇନ ଟେ ଅଛି। ବହୁତ ସୁନ୍ଦର ଲାଗୁଛେ, ଦେଖୁନ୍। ଏଇଟା ହଉଛେ 2800। 2800 ଖାଲି। ବ୍ଲାଉଜ ପିସ୍ ପତର ଏଥି ମିଲବା କେଁ? ନାଇଁ, ବ୍ଲାଉଜ ଏଥି ବ୍ଲାଉଜ ପିସ୍ ପତର ନାଇଁ ମିଲେ, ବାକି ଶାଢ଼ୀ ମିଲବା, ନାଇଁ କି? ହଁ। ଏଇଟା ଗୋଟେ କଲେକ୍ସନ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ମଲ୍ଟି କଲର ଟାଇପ ରେ ଅଛି। 2800 ଟଙ୍କା ଖାଲି ପଡବା। 2800। ବହୁତ ବଢ଼ିଆ କଲେକ୍ସନ ଟେ ଅଛି, ଦେଖୁନ୍। ଶାଢ଼ୀ ମାନେ ପୁରା ଲମ୍ବା ଚଉଡ଼ାର ପୁରା ଗ୍ୟାରେଣ୍ଟି ହେ। ଗ୍ୟାରେଣ୍ଟି ତ ମିଲବା ନା, ରେମଣ୍ଡା ଗାଁ ସମ୍ବଲପୁରୀ ଶାଢ଼ୀ ହେ। ଦେଖୁନ୍, ଆଗକି ଫେର୍ ଦେଖମା। ଏଟା ଗୋଟେ କଲେକ୍ସନ ଦେଖୁନ୍, ଲାଇଟ କଲର। ଏଟା ଗୋଟେ ଦେଖୁନ୍, ଲାଇଟ କଲର ଉପରେ ବହୁତ ବଢ଼ିଆ, ଜବରଦସ୍ତ ଅଛି ଲୁକ୍। 2800 ଟଙ୍କା ମାତ୍ର। 2800 ଟଙ୍କା ଅଛି ମାତ୍ର। ବହୁତ ବଢ଼ିଆ ଜକ୍ସନ ବୋଲିଦେଲେ ନା, କଲେକ୍ସନ ହେ ଦେଖୁନ୍। ଏଟା ବିହାଘରିଆ ଲାଗି ତ ଦେଖୁଛ, ଭଲ କଥା। ତୁମେ ବିହାଘର ପନ୍ କେବେ ହେବ? ଆମେ ଇହାଦେ ନାଇଁ ହମୁ ବିହାଘର। ଖାଲି ଲୋକକୁ ଶାଢ଼ୀ ଦେବ, ତୁମର ଲାଗି ନାଇଁ ଘିନ କେଁ? ଦେଖୁନ୍, ଏଇଟା ଗୋଟେ। ଏଇଟା ଗୋଟେ ଦେଖୁନ୍। 3000 ଟଙ୍କା ଖାଲି ପଡବା। 3000 ଟଙ୍କା ଏଇଟା। ପର୍ପଲ ରେ ଗ୍ରୀନ କମ୍ବିନେସନ ଟା ବଢ଼ିଆ। ବହୁତ ବଢ଼ିଆ ଲାଗୁଛେ, ହଁ, ହଁ। ବହୁତ ୟୁନିକ୍ ଅଛେ, ଦେଖୁନ୍ ଶାଢ଼ୀର ଲୁକ୍। ଏଟା ଆଞ୍ଚଲଟା। ଏଟା ହେଲା ଆଞ୍ଚଲ, ଦେଖୁନ୍, ଗ୍ରୀନ କଲର ରେ ମିଲବା, ବର୍ଡର ବି ଗ୍ରୀନ କଲର ରେ ଆଉଛେ। ମାତ୍ର 3000 ଟଙ୍କା। ମାତ୍ର ଏଟା କେତେ, 3000? 3000 ଟଙ୍କା। ଏଇଟା ଗୋଟେ କଲେକ୍ସନ ଦେଖୁନ୍, ରେଡ୍ ରେ ଅଛି। ରେଡ୍ ରେ ଏଟା ନାଇଁ? ହଁ। ଏଇଟା ବି ଗ୍ରୀନ ଧଡ଼ିରେ ଅଛି, ବଢ଼ିଆ ଅଛି। ଗ୍ରୀନ ରେ ସେ ଡିଜାଇନ ଟା ହାଫ ହାଫ ଷ୍ଟାଇଲ ରେ ଅଛି, ଦେଖୁନ୍। ହଁ, ଡିଜାଇନ ଟା ହାଫ ହାଫ ରେ ଅଛି, ଲେକିନ ହାଫ ହାଫ ରେ ଦେଖୁନ୍। କଲର ହାଫ ହାଫ ନାଇଁ। କଲର ଗୋଟେ ସେମ୍ ଅଛି, ବାକି ଡିଜାଇନ ଟା ହାଫ ହାଫ ରେ ଅଛି, ବହୁତ ସୁନ୍ଦର ଲାଗୁଛେ। ଆଉ ଦେଖୁନ୍, ଏଇଟା ହେଲା ଆଞ୍ଚଲ। ଏଥିର ପ୍ରାଇସ୍ ଟା କେତେ ବତାମା? ହେଇ 2800 ଟଙ୍କା। ଏଇଟା ବି ମିଲବା ଆପଣଙ୍କୁ 2800। ଦେଖୁନ୍, 2800 ରେ ଯଦି ଏନ୍ତା କଲେକ୍ସନ ଅଛି, ଭାବୁନ୍ ଆଗକେ ତ ସେ ରଙ୍ଗୁ ଭରିଛେ। ଭିଡିଓର ଲାଷ୍ଟ ତକ ଦେଖମା ବେଲେ ପୁରା କଲେକ୍ସନ ଗର୍ଜି ଯିବା, ଦେଖୁନ୍। ହାଫ ହାଫ ରେ ଏଇଟା। ଏଇଟା ବି ହାଫ ହାଫ ରେ ଆଉଛେ। ଏଇଟା କ୍ୱାଲିଟି ଆଉ ବଢ଼ିଆ ଅଛି। କେତେ ଅଛି? ଏଇଟା 2700 ଟଙ୍କା ଖାଲି ପଡବା। 2700 ରେ ହାଫ ହାଫ। ଗର୍ଜିୟସ କ୍ୱାଲିଟି ପୁରା। ଗର୍ଜିୟସ କ୍ୱାଲିଟି ହେ, ନାଇଁ? ହଁ। ସୂତା ନମ୍ବର କେତେ ଅଛି? ସୂତା ନମ୍ବର ପୁରା 120 ନମ୍ବର। 120 ନମ୍ବର ସୂତା ଦେଖୁନ୍, ବହୁତ ବଢ଼ିଆ ପ୍ରିମିୟମ କ୍ୱାଲିଟି ରେ ଅଛି, ଏଇଟା ଦେଖୁନ୍। ତାପରେ ଏଇଟା ଗୋଟେ କଲେକ୍ସନ ଦେଖୁନ୍। ଆଚ୍ଛା। ଧଡ଼ି ବାଲା, ବ୍ଲାଉଜ ପିସ୍ ବାଲା, 3000 ଭିତରେ କାହିଁ ନା ପାନ୍, ଲେକିନ ଆମର ନୁ ମିଲବା। ଧଡ଼ି ଅଛି ବର୍ଡର, ଯେନ୍ଟା କି ତାର ସାଙ୍ଗେ ବ୍ଲାଉଜ ପିସ୍ ବି ଅଛି। ଆଉ ଆକ୍ଚୁଆଲି ତାର ରେଟ୍ ଟା କେତେ ଅଛି? Fix rate? ମାତ୍ର 2800 ଟଙ୍କା ପଡବା। 2800 ରେ ଦେଖୁନ୍, ବ୍ଲାଉଜ ପିସ୍ ସାଙ୍ଗେ। ବ୍ଲାଉଜ ପିସ୍, ଧଡ଼ି ସାଙ୍ଗେ। ଧଡ଼ି ବି ଅଛେ, ବର୍ଡର ବି ଅଛେ, ବ୍ଲାଉଜ ପିସ୍ ବି ଅଛେ, ଆଉ ଶାଢ଼ୀର ଲୁକ୍ ଦେଖୁନ୍, ପୁରା ଜବରଦସ୍ତ। ସେଟା ଫେର୍ ମିଲବା ରେମଣ୍ଡା ଗାଁ ନୁ। କେତେଟା? 2700 ନାଇଁ? 2800। 2800, 2800। ମୁଇଁ ଇଆଡ଼େ ସିଆଡ଼େ ହେଇଯାଉଛେ, ମୋର୍ ମୁହଁଟା କେନ୍ତା ହଉଛେ। ଦେଖୁନ୍, ଦୁଇ ପିସ୍ କହିଲେ ବି ପାଇଯିବେ ଆପଣ। ଯୁଡ଼ା ଅଛେ ନେ? ଯୁଡ଼ା ଅଛେ, ବିହାଘର ଲାଗି ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ନେଇ ପାରବେ। ଦେଖୁନ୍, ଆଉ ବିହାଘର ଲାଗି ତ ପୁରା ଗଦା ଗଦା ସେର୍ ମାନେ ନେମି କହିଲେ, ପୁରା ହୋଲସେଲ ରେଟ୍ ରେ ପାଇଯିବେ। ହୋଲସେଲ ରେଟ୍ ରେ, ସବୁ ଯୁଡ଼ା ଯୁଡ଼ା ଅଛେ ନି? ଯୁଡ଼ା ଯୁଡ଼ା। ଆଚ୍ଛା, ଏ ଅନଲାଇନ ଯେନ୍ ମଗଉଛନ୍, କେତେ ଦିନେ ପହଞ୍ଚୁଛେ? ଅନଲାଇନ ଯେତେ ଦୂର ହେଲେ ବି 5 ଦିନ ଭିତରେ। 5 ଦିନ ଭିତରେ ପହଞ୍ଚି ଯିବା ନାଇଁ? ଦେଖୁନ୍, ଆଚ୍ଛା। କଲେକ୍ସନ ମାନେ ଦେଖୁନ୍। ଏଇଟା ରେଟ୍ କେତେ ଲେଖା ଅଛେ? ଏଟା 3000-2500 ଭିତରେ ଅଛେ। ଭିତରେ ଅଛେ ନାଇଁ? ହଁ। ଆପଣ ମାନେ ରେଟ୍ ଦେଖୁନ୍, ଯେନ୍ ଯୁଡ଼ା ନେବେ ସ୍କ୍ରିନଶଟ ମାରିକି ତାର ଫଟୋ ଫୋଟା ମାଗି ପାରବେ। ଏଟା ବିହାଘର ଲାଗି ଘରକେ ଭିଜିଟ କଲେ ନେଇ ପାରବେ। ଘରକେ ଆସଲା ନାଇଁ କେଁ? ହଁ। ଆଚ୍ଛା। ବହୁତ ବଢିଆ ବଢିଆ କଲେକ୍ସନ ମାନେ ଅଛି। ବହୁତ ବଢିଆ ଲାଗୁଛେ ଦେଖୁନ୍। ଦେଖୁନ୍, କଲର। ଜବର, ସବୁ ଯୁଡ଼ା ଯୁଡ଼ା ଦେଖୁନ୍। ସବୁ ଯୁଡ଼ା ଯୁଡ଼ା। ବହୁତ ବଢିଆ। ଗଦା ଗଦା ପାଇଯିବେ। ଗଦା ଗଦା ମିଲବା। ଏ ଦେଖୁନ୍ କଲେକ୍ସନ। ୱାଓ। ଦେଖୁନ୍, ବ୍ଲୁ ରେ ଅଛି। ବ୍ଲୁ ରେ ଅଛି, ଦେଖୁନ୍। ତ ବହୁତ କଲର କମ୍ବିନେସନ ରେ ବି ପାଇଯିବେ ଆପଣ। ତ ନେକ୍ସଟ ଦେଖମା ଆଉ ଟିକେ ବଡ଼ଖା ବଡ଼ଖା ଶାଢ଼ୀ। ଦେଖୁନ୍। ଦେଖୁନ୍, କଲେକ୍ସନ ଦେଖୁନ୍, ବେବି ପିଙ୍କ ରେ ଅଛେ, ବ୍ଲୁ ଧଡ଼ି। ବହୁତ ବଢିଆ। କଲର କମ୍ବିନେସନ ଦେଖୁନ୍, ପୁରା ୟୁନିକ ଲାଗୁଛେ। ୟୁନିକ ଅଛି, ହଁ। ଦେଖୁନ୍, ଏଟା ଫୁଲ ବଡି ୱାର୍କ ହେ। ତ ପ୍ରାଇସ୍ ଟା କେତେ ଅଛି? ମାତ୍ର 2800 ଟଙ୍କା ପଡବା। 2800 ଟଙ୍କାରେ ଲୁକ୍ ଦେଖୁନ୍, ବହୁତ ବଢିଆ ଚମକୁଛେ ଶାଢ଼ୀ। କଲର କମ୍ବିନେସନ ବହୁତ ବଢିଆ ଅଛି। ମାତ୍ର 2800 ଟଙ୍କାରେ ପାଇଯିବେ। 2800 ଟଙ୍କା ଦେଖୁନ୍, ଏଟା ବି 120 ନମ୍ବର ସୂତା ନାଇଁ? 120 ନମ୍ବର ସୂତା। ବହୁତ ବଢିଆ। ଏଟା ଗୋଟେ ଦେଖୁନ୍, ସ୍କାଏ କଲର ରେ ଟେରାକୋଟା ଡିଜାଇନ, ପୁରା ଗର୍ଜିୟସ ଅଛି। ଗର୍ଜିୟସ। ଦେଖୁନ୍, ବର୍ଡର ବି ଦେଖୁନ୍, ବହୁତ ବଢିଆ। ଦେଖୁନ୍ କଲେକ୍ସନ ମାନେ। ବହୁତ ସୁନ୍ଦର ଲାଗୁଛେ। କଲର କମ୍ବିନେସନ ଆଉ ଡିଜାଇନ ପୁରା ୟୁନିକ ରେ ପାଇବେ। ଏଟା ଅଫିସିଆଲି ପ୍ୟାଟର୍ନ ରେ ଅଛି ନାଇଁ? ପୁରା ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଦେଖୁନ୍, ଏଟା ଆଁଚଲଟେ। ଆଁଚଲ ଦେଖୁନ୍। ଏଟା 3000 ଟଙ୍କା ପଡବା ଇ ଶାଢ଼ୀଟା। ଏଟା ଗୋଟେ ଦେଖୁନ୍, ଲାଇଟ କଲର ରେ। ଏଟା ଗୋଟେ ଅଫିସିଆଲ ପ୍ୟାଟର୍ନ ହେ। ଏଟା ବି ଅଫିସିଆଲି ପ୍ୟାଟର୍ନ ଅଛେ ଦେଖୁନ୍। ଦେଖୁନ୍, ଏଟା ଫୁଲ ବଡି ୱାର୍କ ହେ। ୱାଓ। ସାର ବାନ୍ଧରେ କାମ ହେଇଛେ ଦେଖୁନ୍। ତ ପ୍ରାଇସ୍ ଟା କେତେ ଅଛି? ଏଟା ଖାଲି 2800 ଟଙ୍କା ପଡବା। ଏଟା ହଉଛେ ଦେଖୁନ୍ 2800। ଲୁକ୍ ସବୁ ଜବରଦସ୍ତ ମିଲିଯିବା ଆପଣମାନଙ୍କର। କେନ୍ସି ବାନିଲା ମେ ତାର କଲେକ୍ସନ ନାଇଁ ରହେ, ସବୁ ପୁରା ବେଷ୍ଟ ରୁ ବେଷ୍ଟ ଆସବା, ଶସ୍ତା ସୁନ୍ଦର ମଜବୁତ ରେ ବି। ଏଟା ଗୋଟେ କଲେକ୍ସନ। ଏଟା ଗୋଟେ ଦେଖୁନ୍। ଏଟାର ଗୋଟେ ଆମେ ସ୍କାଏ କଲର ରେ ଦେଖିଥିଲା। ଏଟା ରାମା ଗ୍ରୀନ। ରାମା ଗ୍ରୀନ ବ୍ଲୁ ସାଙ୍ଗେ ଦେଖୁନ୍ ସ୍ୱସ୍ତିକ ଚିହ୍ନର ଆଁଚଲ। ଦେଖୁନ୍। ଆଉ ଦେଖୁନ୍, ଏଟା ପୁରା ଲୁକ୍ ଦେଖୁନ୍, ବହୁତ ବଢିଆ। ଓନ୍ଲି 3000 ଟଙ୍କା। ଏଟା ହଉଛେ 3000 ଟଙ୍କାରେ ଗର୍ଜିୟସ କଲେକ୍ସନ ପୁରା। ଦେଖୁନ୍। ୱାଓ। ତାପରେ ଦେଖୁନ୍। କଲେକ୍ସନ ତ ଭରିଛେ, ଦେଖି ଚାଲୁନ୍, ଖାଲି ଭିଡିଓ କେ ଦେଖି ଚାଲୁନ୍, ସ୍କିପ୍ କଲେ ମଜା ନାଇଁ ଲାଗେ। କାହେଲେ ଗୋଟେ କଲେକ୍ସନ ପଲେଇ ଗଲା ବେଲେ କାଣା କହେମି ଦେଖୁନ୍। ଏଟା ଗୋଟେ କଲେକ୍ସନ ଦେଖୁନ୍, ପୁରା ୟୁନିକ ଲାଗୁଛେ। ୟୁନିକ ଅଛେ ଦେଖୁନ୍। ମାତ୍ର 3000 ଟଙ୍କା। 3000 ଟଙ୍କାରେ ଦେଖୁନ୍, ଜବରଦସ୍ତ ବେଲୁନ ଡିଜାଇନ, ବେଲୁନ ଶାଢ଼ୀ ନାଇଁ କେଁ? ଏଟା ହେଲା ଆଁଚଲ ଦେଖୁନ୍। ଏଟା ଆଁଚଲ ହେ। ସେ ବେଲୁନ ଯେନ୍ ଉଡ଼ାସନ୍ ହେନ୍ତା ନାଇଁ? ହଁ, ହଁ, ହଁ। ହେଇ ମଡେଲ ଅଛେ ଦେଖୁନ୍। ହଁ, ଏଟା ପୁରା ଭାଇରାଲ ଡିଜାଇନ। ଭାଇରାଲ ଡିଜାଇନ ପୁରା, ବହୁତ ବଢିଆ। ରେଟ୍ ଟା କେତେ ପଡବା ତାହେଲେ କି? 3000 ଟଙ୍କା। 3000 ଟଙ୍କା, ଭୁଲି ଭୁଲା ବୋଲି ମୁଇଁ। ଦେଖୁନ୍, ଏଟା ଗୋଟେ 3D pattern. 3D pattern ରେ। ମାତ୍ର 2800 ଟଙ୍କା ପଡବା। ଏଟା ହଉଛେ ଦେଖୁନ୍ 2800, ବହୁତ ବଢିଆ ଲାଗୁଛେ। ଇ ଡିଜାଇନ ଟା ପୁରା 8000, 9000 ର ଶାଢ଼ୀ ଉପରେ ଆଏସି। ଯେନ୍ଟା କି ସେନ ବର୍ଡର ଖାଲି ଜହ କାମ ହେଇଥିସି। ସପ୍ଟା ଫପ୍ଟା ଟିକେ ପଡିଥିସି ନାଇଁ? ଟିକେ ପଡିଥିସି। ଲେକିନ ବଡିରେ ସେମ ଡିଜାଇନ ଥିସି। ଇଟା ବହୁତ ବଢିଆ, ହଁ। ଇଟା ଦେଖୁନ୍, ମାତ୍ର 2800 ଟଙ୍କା। ଇଟା ଦେଖୁନ୍, 2800 ଟଙ୍କା। ଆମର ଓଡ଼ିଶା ବାହାରକେ ବି ଯାଏସି ନାଇଁ କେଁ ଅନଲାଇନ ଅର୍ଡର? ବ୍ଲୁ ଧଡ଼ି ଯେନ୍ ମାନେ ପସନ୍ଦ ନାଇଁ କରବା, ହଁ, ତାକର୍ ଲାଗି ମେରୁନ ଧଡ଼ି। ଯେ ଅନଲାଇନ ଅର୍ଡର ଓଡ଼ିଶା ବାହାରକେ ବି ଯାଉଛେ ନାଇଁ? ହଁ, ହଁ, all India delivery. All India delivery ଦେଖୁନ୍। ଏ ଦେଖୁନ୍, ଇତାର ମେରୁନ ଧଡ଼ି ବି ପାଇଯିବେ। ମେରୁନ ଧଡ଼ି ମିଲିଯିବା। ଆଉ ଦେଖୁନ୍, ଓଡ଼ିଶା ଭିତରେ ବି ହଉଛେ, ବାହାରକେ ବି ହଉଛେ, ତାର ମାନେ ଆଉ ଇଣ୍ଡିଆ ବାହାରକେ ଗଲେ ବି ପଠାବେ। ତାପରେ ପେପର ଧଡ଼ି ତ ବହୁତେ ପାଇଯିବେ ଆପଣ ଆମରନୁ। ଦେଖୁନ୍, ଏଇଟା ଗୋଟେ ଅରେଞ୍ଜ କଲର ରେ ଅଛେ। ଅରେଞ୍ଜ ରେ ବ୍ଲାକ୍ କଲର। ଅରେଞ୍ଜ ରେ ବ୍ଲାକ୍ କଲର ଉପରେ ଆସବା। ଓ, ଆଞ୍ଚଲ ଦେଖୁନ୍, ଗର୍ଜିୟସ୍, ବହୁତ ବଢିଆ। 3700 ଟଙ୍କା। 3700, ପୁରା ସେ ଚାଟି ପିମ୍ପୁଡି ଷ୍ଟାଇଲ ରେ ଅଛି। ହଁ, ଇତାର କଲର ମାନେ ବହୁତେ ପାଇଯିବେ, ଘରକେ ଭିଜିଟ କରୁନ୍, ଦେଖି ପାରବେ। ବିଲକୁଲ, ବିଲକୁଲ। ତାପରେ ଦେଖମା ଇହାଦେ ଆମେ ଏଇଟା ଗୋଟେ କଲେକ୍ସନ ଦେଖୁନ୍। ଏଇଟା ପୁରା ସାଇନିଂ କଲର ଟାଇପ ଅଛି। ସାଇନିଂ, ଗୋଲ୍ଡେନ, ବସ୍ ଗ୍ରୀନ ରେ ଗୋଲ୍ଡେନ କଲର କାମ ହେଇଛେ। କାମ ହେଇଛେ ନି? ହଁ। ଏ ସେ ପତର ଟୁଲା ମୁଗୁଲ ପ୍ୟାଟର୍ନ ହେନ୍ତା ଟାଇପ ରେ ଟିକେ ଶାଢ଼ୀର ଡିଜାଇନ ଅଛି, ଆଉ ତାର କଲର ଅପସନ ବି। ଦେଖୁନ୍, ଏଇଟା ହେଲା ଆଞ୍ଚଲ। ଏଇଟା ଫୁଲ ବଡି ୱାର୍କ। ଏଇଟା ହେଲା ଫୁଲ ବଡି ୱାର୍କ। ମାତ୍ର 4500 ଟଙ୍କା ପଡବା। ଏଇଟା 4500? 4500। ଦେଖୁନ୍, 4500। ମୁଇଁ ଆପଣଙ୍କୁ ପାଖୁ ଦେଖେଇ ଦଉଛେ। ଦେଖୁନ୍, ମଜୁର ମାନଙ୍କର କାମ କେତେ ବଢିଆ ଫାଇନ କ୍ୱାଲିଟିରେ ବନା ହେଇଛେ। ଏଇଟା ଗୋଟେ ଦେଖୁନ୍, ପେପର ଧଡ଼ି। ଏଇଟା ଗୋଟେ ଦେଖୁନ୍, ପେପର ବର୍ଡର। ରାମା ଗ୍ରୀନ ରେ ବ୍ଲୁ ଧଡ଼ି ଅଛି। ରାମା ଗ୍ରୀନ ରେ ବ୍ଲୁ ଧଡ଼ି, ଏଇଟା ଆଞ୍ଚଲ ନାଇଁ? ହଁ। ଲଟକି ହେଇଛେ କେଁ? ଦେଖୁନ୍। ଏଇଟା ଫୁଲ ବଡି ୱାର୍କ। ଏଇଟା ଦେଖୁନ୍, ଫୁଲ ବଡି ୱାର୍କ, ଯେନ୍ କି ଥାନ କପଡ଼ା, ଆଘୁ ତାର ମାନେ ମାତ୍ର 3500। 3500 ଟଙ୍କା। ଆଉ ଆମର ଥାନ କପଡ଼ା ପିନ୍ଧବାର୍ ଲାଗି ବେଶୀ ପସନ୍ଦ ନାଇଁ କରୁଥାଇ। ଇହାଦେ ଫିଲହାଲ ଏନ୍ତା ଡିଜାଇନ ବାହାରୁଛେ, ପୁରା ଟ୍ରେଣ୍ଡିଂ। ତାର ମାନେ ଆମର ନୂଆ ବୟସ ଦୁଲହନ ମାନେ ବି ତାର ଥାନ କପଡ଼ା ଲାଗି ପୁରା ପିନ୍ଧବାର୍ ଲାଗି ଇଣ୍ଟରେଷ୍ଟେଡ। ଏଇଟା ଗୋଟେ କଲେକ୍ସନ ଦେଖୁନ୍। ଖାଲି 3200 ଟଙ୍କା ପଡବା। ଇଟା 3200 ଟଙ୍କା ଦେଖୁନ୍। ଦେଖୁନ୍, ପେପର ଧଡ଼ିରେ ଅଛେ, ବଢିଆ। ପେପର ଧଡ଼ି ଦେଖୁନ୍, ହଁ। ଏଟା ଆଁଚଲଟେ। ଇଟା ହେଲା ଆଁଚଲ। ଏଟା ଫୁଲ ବଡି ୱାର୍କ। ଇଟା ହେଲା ଫୁଲ ବଡି ୱାର୍କ। 3200 ଖାଲି। 3200। ତାପରେ ଦେଖମା, ଏଇଟା ଗୋଟେ ଦେଖୁନ୍, ଅରେଞ୍ଜ କଲର ରେ। ଏଟା ଗୋଟେ ଅଛେ ଅରେଞ୍ଜ, ନର୍ତକୀ ପ୍ୟାଟର୍ନ। ଦେଖୁନ୍ ଡିଜାଇନ। ଅରେଞ୍ଜ ରେ ବ୍ଲୁ। ଅରେଞ୍ଜ ରେ ବ୍ଲୁ, ହଁ। ଆର୍ ଡିଜାଇନ ବି ପୁରା ଗର୍ଜିୟସ ଅଛି। ଗର୍ଜିୟସ। ଏଟା ଆଁଚଲଟେ। ବ୍ଲୁ କଲର ରେ ପାଇ ଯାଉଛନ୍। ଏଟା ଫୁଲ ବଡି ୱାର୍କ। ଫୁଲ ବଡି ୱାର୍କ। ମାତ୍ର 4500 ଟଙ୍କା। ଏଟା ହଉଛେ 4500, ଦେଖୁନ୍। ଦେଖୁନ୍, ବ୍ଲାଉଜ ପିସ୍ ବି ପାଇଯିବେ। ଏଥି ବ୍ଲାଉଜ ପିସ୍ ବି ଆଭେଲେବଲ ଅଛେ, ବହୁତ ବଢିଆ। ଆଭେଲେବଲ ଅଛେ, ବଢିଆ କଲେକ୍ସନ ଟେ। ବଢିଆ କଲେକ୍ସନ। ଆଉ ଦେଖୁନ୍, ଯଦି ଆସୁଛନ୍ ବେଲେ ବାଟବଟକା ନାଇଁ ଭୁଲବେ, ଗାଁଟା ହେଲା ରେମଡ଼ା। ଆଉ ୟୁକୋ ବ୍ୟାଙ୍କ ଗଲି, ୟୁକୋ ବ୍ୟାଙ୍କ ଗଲିରେ ଆମେ ନେଇ ପଲେଇ ଯିମୁ। ହଁ, ହେନକେ ଆସଲେ କଲ୍ କଲେ ବି ଚଲବା, ଆପଣ ଆମକୁ ନେଇଯିବେ। ନେଇ ପଲେଇ ଯିମୁ ଆମେ। ଦେଖୁନ୍, ଏଟା ଗୋଟେ ଫେର୍ ବଢିଆ ଡିଜାଇନ। ଏଟା ଆଁଚଲଟା। ଏଟା ହେଲା ଆଁଚଲ। ଏଟା ଫୁଲ ବଡି ୱାର୍କ। ଏଟା ହେଲା ଫୁଲ ବଡି ୱାର୍କ। ଦେଖୁନ୍, ବହୁତ ଜବରଦସ୍ତ ଲାଗୁଛେ। ଦେଖୁନ୍, କଫି। ବହୁତ ବଢିଆ। ଏଟା ହାତୀ ଡିଜାଇନ ଅଛେ ନାଇଁ? ହାତୀ ଡିଜାଇନ ଅଛେ। ସେ ଐରାବତ ଡିଜାଇନ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। 4500 ଟଙ୍କା। 4500 ଏଟା ଦେଖୁନ୍। ତାପରେ ଦେଖମା, ଏଟା ଗୋଟେ କଲେକ୍ସନ ଦେଖୁନ୍। ଏଟା ଫେର୍ ଆସିଯାଇଛେ। ଏଟା ଘାଏ ଦେଖେଇଥିଲୁ, ପୁରା ସାଙ୍ଗେ ସାଙ୍ଗେ ଯାଇଥିଲା। ସାଙ୍ଗେ ସାଙ୍ଗେ ଯାଇଥିଲା ନି? ହଁ। ଫେର୍ ଆଇଛେ, କେତେଟା ଆଇଛେ? ଏଟା ସିର୍ଫ ଗୁଟେ ପିସ୍। ଫେର୍ ଗୁଟେ ପିସ୍ ଆଇଛେ। ଦେଖୁନ୍, ବାକି କଲେକ୍ସନ ଚମକୁଥିସି ଏଟା। ଦେଖୁନ୍। ଓହୋ ହୋ। ଏଟା ଆଁଚଲଟା। ପହଲା ଆଁଚଲ ଦେଖିଦଉନ୍, କେତେ ବଢିଆ ଲାଗୁଛେ। ଓଡ଼ିଶୀ କଲେକ୍ସନ, ହଁ, ଓଡ଼ିଶୀ ନୃତ୍ୟ। କଲେକ୍ସନଟା ବାକି ଲୁବଲୁବିଆ ଅଛେ। ଦେଖୁନ୍। 6500 ଟଙ୍କା ପଡବା। 6500। With blouse piece. ବର୍ଡରର କାମ କେନ୍ତା ହେଇଛେ, ତା ସାଙ୍ଗେ ବ୍ଲାଉଜ ପିସ୍ ବି ଏଥି ଆଭେଲେବଲ ଅଛେ। ବ୍ଲାଉଜ ପିସ୍ ବି ପାଇଯିବେ। ବହୁତ ସୁନ୍ଦର ଶାଢ଼ୀଟେ, ବହୁତ ବଢିଆ ଲାଗ୍ସି, ପୁରା ୟୁନିକ୍। ଏଟା ଗୋଟେ କଲେକ୍ସନ ଦେଖ। ଏଟା ସିମ୍ପଲ ଡିଜାଇନ। ସିମ୍ପଲ ଡିଜାଇନ, ପଦମ ଫୁଲ ଉପରେ ଆଉଛେ ଡିଜାଇନଟା। ଦେଖୁନ୍, ଏଟା ଫୁଲ ବଡି ୱାର୍କ ଏ। ସାଇନିଂ ବର୍ଡର ରେ ପାଇଯିବେ। ସାଇନିଂ ବର୍ଡର ଅଛେ ନାଇଁ? ଏଟା ଆଁଚଲଟା। ଆଁଚଲ ବି ଦେଖୁନ୍। ୱିଥ୍ ବ୍ଲାଉଜ ପିସ୍ ବି ପାଇଯିବେ। ଆଚ୍ଛା, ହଁ। 6000 ଟଙ୍କା ପଡବା। ଏଟା ହଉଛେ 6000 ଟଙ୍କା। ଡିଜାଇନ ସିମ୍ପଲ ଅଛେ। ଏଟା ଗୋଟେ ଦେଖୁନ୍, ମାଛ ଧଡ଼ିରେ ଆସବା। ଗୋଟେ ପ୍ରକାରେ ଷ୍ଟାଣ୍ଡାର୍ଡ ବର୍ଡର ବି ଏ। ଷ୍ଟାଣ୍ଡାର୍ଡ ବର୍ଡର ବି ଏ ନାଇଁ? ହଁ, ରାମା ଗ୍ରୀନ ରେ କଫି ବର୍ଡର। ଆଚ୍ଛା, ରାମା ଗ୍ରୀନ ୱିଥ୍ କଫି ବର୍ଡର ଦେଖୁନ୍। ଏଟା ଆଁଚଲଟା। ଏଟା ହେଲା ଆଁଚଲ, ମ୍ୟାଚିଂ ଆଁଚଲ। ବାକି ସୁନ୍ଦର ଲାଗୁଛେ ଆଁଚଲ, ଚକଚକଉଛେ। ଏଟା ଫୁଲ ବଡି ୱାର୍କ। ରେଟଟା କେତେ ଅଛି? ଏଟା 5500 ଟଙ୍କା with blouse piece work. Work, ଓହୋ। ଦେଖୁନ୍। 5500। 5500 ୱିଥ୍ ବ୍ଲାଉଜ ପିସ୍ ୱାର୍କ। ଆଉ ଦେଖୁନ୍ କେତେ ବଢିଆ ଲାଗୁଛେ ବର୍ଡର କାମ, ଦେଖୁନ୍ ପୁରା ଗାରେ ଗାରେ କାମ କରାହେଇଛେ। ତାପରେ ଦେଖମା ଆମେ। ଏଟା କାଣା ଅସ୍ପିନି ଆଜ୍ଞା? ଅସ୍ପିନି। ଦେଖିଦଉଁ ଟିକେ। ଦେଖୁନ୍, ମଲ୍ଟି କଲର ଅସ୍ପିନି। ମଲ୍ଟି କଲର ଅସ୍ପିନି, ଆଚ୍ଛା। ଦେଖୁନ୍। ଆମେ ପହଲା ଶାଢ଼ୀ ଦେଖେଇ ସାରମା, ତାପରେ ରେଟ୍ ଟା କହେମା। ବିଲକୁଲ, ଦେଖୁନ୍। ଫରକ କାଣା ଏ ରେଟ୍ ଲାଗି? ଦେଖୁନ୍, ଆଁଚଲ ଦେଖୁନ୍, ପୁରା ଗର୍ଜିୟସ। ୟୁନିକ୍ ଅଛି। ପୁରା ୟୁନିକ୍, ସୁପର ସେ ଉପର କହେମା ବେଲେ ବି ଚଲବା। ଦେଖୁନ୍, ଏଟା ଫୁଲ ବଡି ୱାର୍କ ଏ। ଏଟା ହେଲା ଫୁଲ ବଡି ୱାର୍କ, ହଁ। ମଲ୍ଟି କଲର ରେ। ଆଚ୍ଛା। ଏଟାର ବ୍ଲାଉଜ ପିସ୍ ଟା ଦେଖୁନ୍। ଓହୋ ହୋ, ମାନବାରେ ପଡବା। କେତେ ଅଛି? 7, 8, 9 ହଜାର? ଏଟା 7000 ଟଙ୍କା ପଡବା। 7000 ଟଙ୍କାରେ ମଲ୍ଟି କଲର ଅସ୍ପିନି ସମ୍ବଲପୁରୀ ଅରିଜିନାଲ 120 ନମ୍ବର ସୂତା ନାଇଁ? ହଁ। ତାପରେ ଦେଖମା ଏଇଟା ଗୋଟେ। 6200 ଟଙ୍କା ଖାଲି ପଡବା ଷ୍ଟାଣ୍ଡାର୍ଡ। 6200 ଷ୍ଟାଣ୍ଡାର୍ଡ ବର୍ଡର ଉପରେ ଦେଖୁନ୍। ବେବି ପିଙ୍କ ରେ ଅଛି, ବ୍ଲୁ କଲର ର। ବହୁତ ବଢିଆ ଲାଗୁଛି ଦେଖୁନ୍। ଏଟା ଫୁଲ ବଡି ୱାର୍କ। ଏଟା ଆଁଚଲଟେ। ଏଟା ହେଲା ଆଁଚଲ, ଗର୍ଜିୟସ। ଦେଖୁନ୍, ଆଁଚଲ ଗୋଟେ ବଢିଆ ଲାଗୁଛି, ମାଛର କାମ ହେଇଛେ। ଆଉ ଶାଢ଼ୀର ଲୁକ୍ ବି ବହୁତ ୟୁନିକ୍ ଲାଗୁଛେ। ଆପଣ ମାନଙ୍କୁ ଯେନ୍ ଶାଢ଼ୀ ବି ପସନ୍ଦ, ସ୍କ୍ରିନଶଟ ନେଇକରି ତାକୁ କଣ୍ଟାକ୍ଟ କରି ପାରବେ, ଯଦି ଅନଲାଇନ ଲାଗି ଅର୍ଡର କରୁଛନ୍ ବେଲେ। ଆଉ ଏଟା ଗୋଟେ ଦେଖମା। Standard border. Standard border ଉପରେ ଗୋଟେ ନୂଆ ଡିଜାଇନ ହେ, ଦେଖି ପାରୁଥିବେ। ବଢିଆ କଲେକ୍ସନ ଟେ ପୁରା। ଏଟା ଆଁଚଲଟେ। ଏଟା ହେଲା ଆଁଚଲ। ବହୁତ ସୁନ୍ଦର ଦେଖୁନ୍, କେତେ ବଢିଆ ଲାଗୁଛେ, ଫୁଲ ଫାଲ ହେଇଛେ। ଆଉ ଏଟା ହେଲା ଡିଜାଇନ ଦେଖୁନ୍, ବଡି ଲୁକ୍। 6500 ଟଙ୍କା ମାତ୍ର। ତଲେ ଯେନ୍ କାମ ହେଇଛେ ଦେଖୁନ୍, କେତେ ବଢିଆ ଲାଗୁଛେ, ପୁରା ମନକେ ଘିଚି ନେଉଛେ ନେ। ବ୍ଲାଉଜ ପିସ୍ ବି ପାଇଯିବେ। ବ୍ଲାଉଜ ପିସ୍ ବି ଅଛି। କେତେ କହିଲା ରେଟଟା? 6500 ଟଙ୍କା ମାତ୍ର। 6500। ବହୁତ ବଢିଆ କଲେକ୍ସନ, ଲୁବଲୁବିଆ ଆସିଯିବା। ଏଇଟା ଗୋଟେ ଦେଖୁନ୍, ଏଟା ନବକୋଠି ପ୍ୟାଟର୍ନ ରେ ଅଛି ଦେଖୁନ୍। ଆଚ୍ଛା, ହଁ। କଲର କମ୍ବିନେସନ ତ ୟୁନିକ୍ ଅଛେ ହିଁ ଅଛେ, ଷ୍ଟାଣ୍ଡାର୍ଡ ବର୍ଡର ରେ ବି ଅଛି। ବଢିଆ ଲାଗୁଛେ ଶାଢ଼ୀଟା ଦେଖୁନ୍। ଆଁଚଲଟା ବି ମାଛ ଡିଜାଇନ ରେ ପାଇଯିବେ। ବହୁତ ବଢିଆ ଗର୍ଜିୟସ କଲେକ୍ସନ ଦେଖୁନ୍। ଏଟା ଫୁଲ ବଡି ୱାର୍କ ଟେ ଦେଖୁନ୍, ୱିଥ୍ ବ୍ଲାଉଜ ପିସ୍ ୱାର୍କ ବି ପାଇଯିବେ ଶାଢ଼ୀରେ। ୱିଥ୍ ବ୍ଲାଉଜ ପିସ୍ ୱାର୍କ, ବହୁତ ବଢିଆ। ଏଟା ଖାଲି 7000 ଟଙ୍କା ପଡବା। ଏଟା ହଉଛେ 7000 ଟଙ୍କା ନାଇଁ? ହଁ। ଏଟା ଗୋଟେ ଦେଖୁନ୍, ଏଟା ବି ନବକୋଠି ପ୍ୟାଟର୍ନ ରେ ଆସବା, ଲେକିନ୍ ଏଟା ବର୍ଡର ଦେଖୁନ୍। ଫ୍ୟାନ୍ସି ବର୍ଡର ନାଇଁ? ଫ୍ୟାନ୍ସି ବର୍ଡର, ପୁରା ନୂଆଟା। ସ୍କାଏ କଲର ରେ ରେଡ କଲର ଧଡ଼ି, ବଢିଆ ଅଛେ ଶାଢ଼ୀଟା ବି, ଏଟା ବି। କେତେ ଜବରଦସ୍ତ ଲୁକ୍। ମାତ୍ର 6200 ଟଙ୍କାରେ ପାଇଯିବେ। 6200 ରେଟ୍ ଆଉଛେ ନାଇଁ? ହଁ। ୱାଓ। ଏଟା ଆଁଚଲଟେ। ଏଟା ଫୁଲ ବଡି ୱାର୍କ ହେ। ଦେଖୁନ୍। 6200 ଟଙ୍କା ଖାଲି। ଏଟା ହଉଛେ 6200 ରେ, ଲୁକ୍ ବହୁତ ଜବରଦସ୍ତ ଅଛେ। ତାପରେ ଦେଖମା ଆମେ, ଏଇଟା ଗୋଟେ ଦେଖୁନ୍, 10 ଇଞ୍ଚି ବର୍ଡର। 10 ଇଞ୍ଚିଆ ବର୍ଡର ନାଇଁ କି? ଇ ଶାଢ଼ୀର ଡିମାଣ୍ଡଟା ଟିକେ ବହୁତ ଅଛି। ହଁ। ନାଇଁ? ମେହେନ୍ଦୀରେ କଫି ଅଛି ଏଇଟା। ଏଇଟା ଆଁଚଲ ହେ। ବୋଇତ ଆଁଚଲ ନାଇଁ? ବୋଇତ ଆଁଚଲ। ଦେଖୁନ୍ କେତେ ବଢିଆ ଲାଗ୍ସି ବୋଇତ ଆଁଚଲଟା। ଏଇଟା ଫୁଲ ବଡି ୱାର୍କ। ଆଉ ଏଇଟା ବଢିଆ ଫୁଲ ବଡି ୱାର୍କ ଦେଖୁନ୍। ପିପଲ ପତର। 6000 ଟଙ୍କା ମାତ୍ର। 6000 ଟଙ୍କା ଏଇଟା ଦେଖୁନ୍। ଏଇଟା ଗୋଟେ କଲେକ୍ସନ ଦେଖୁନ୍, ପୁରା ୟୁନିକ୍। ଦେଖୁନ୍, ଏଇଟାର ବର୍ଡର ବି ଫେନ୍ସି। ଫେନ୍ସି ବର୍ଡର ଅଛି ନାଇଁ? ହଁ। ଏଇଟା ମାଛ ବର୍ଡର ନା ସେ ଡିଜାଇନ ମାନେ? ନାଇଁ, ମାଛ ବର୍ଡର ତ ଇହାଦେ ପିନ୍ଧି ପିନ୍ଧି ସେଟା ହେଇଗଲେ ନା, ଇହାଦେ ନୂଆ ବର୍ଡର। କିଛି ନୂଆ ନାଇଁ କାଏଁ? କଷ୍ଟମର ନୂଆ ଖୋଜୁଛନ୍। ହଁ, କିଛି ଏଟା ନୂଆଟା ବନା ହେଇଛି। ବିଲକୁଲ, ବିଲକୁଲ, ହଁ। ଦେଖୁନ୍। ଏଟା ଆଁଚଲଟେ। ଆଁଚଲ ଦେଖୁନ୍, କେତେ ଗର୍ଜିଆସ୍ ଅଛି, ବହୁତ ସୁନ୍ଦର ଲାଗୁଛେ। ଆଉ ବଡିର ଲୁକ୍ ଦେଖୁନ୍, ଆପଣମାନେ ତ ଜାଣୁଥିବେ। ମାତ୍ର 6200 ଟଙ୍କା। 6200, ଡିଜାଇନ ପୁରା ଲେଟେଷ୍ଟ ଅଛି, ୟୁନିକ୍। ତାପରେ ଦେଖମା, ଏଇଟା ଗୋଟେ ଆମେ ମଷ୍ଟର୍ଡ ୟେଲୋରେ ଷ୍ଟାଣ୍ଡାର୍ଡ ବର୍ଡର। ଷ୍ଟାଣ୍ଡାର୍ଡ ବର୍ଡର ନାଇଁ? ଦେଖୁନ୍ କଲେକ୍ସନ ଦେଖୁନ୍, କେତେ ବଢିଆ ଲାଗୁଛେ ଯେ ପୁରା। ବହୁତ ବଢିଆ। ବର୍ଡର ଦେଖିକରି ତ କଷ୍ଟମର ପୁରା ଖୁଶ ହେଇଯିବେ। ଦେଖୁନ୍, ଏଇଟା ଆଁଚଲଟେ। ବହୁତ ବଢିଆ ଆଁଚଲ। ଦେଖୁନ୍, ବର୍ଡର କେନ୍ତା ହେଇଛେ, ବାନ୍ଧ କାମ ହେଇଛେ ନାଇଁ? ହଁ, ବାନ୍ଧ କାମ ହେଇଛେ। ଏଇଟା ଫୁଲ ବଡି ୱାର୍କଟେ। ତ ପ୍ରାଇସ୍ କେତେ ଅଛି ଏଇଟା? 7500 ଟଙ୍କା। ଏଇଟା ଆପଣଙ୍କୁ ମିଲବା 7500ରେ, ଶାଢ଼ୀଟା ଉଠେଇ ନେଇ ପାରବେ ଇନୁ। ଏଇଟା ଗୋଟେ ଦେଖୁନ୍, କୋଣାର୍କ ମନ୍ଦିର ପ୍ୟାଟର୍ନରେ ଅଛି ଏଇଟା। ଷ୍ଟାଣ୍ଡାର୍ଡ ବର୍ଡରରେ। ଷ୍ଟାଣ୍ଡାର୍ଡ ବର୍ଡର ନାଇଁ? ହଁ, ଏଇଟା ଆଁଚଲଟେ ମେହେନ୍ଦି କଲରରେ ପାଇଯାଉଛନ୍। ଏଇଟା ଫୁଲ ବଡି ୱାର୍କ, ଚନ୍ଦନ କଲରରେ ଅଛି, ବଢିଆ ଲାଗୁଛି ଏଇଟା ବି। ବ୍ଲାଉଜ ପିସ୍ ୱାର୍କ ପାଇଯିବେ ଶାଢ଼ୀରେ, 7500 ଟଙ୍କା ଖାଲି ପଡବା। 7500 ଏଇଟା ଦେଖୁନ୍। ତାପରେ ଦେଖମା ଆମେ ସପ୍ଟା ଡିଜାଇନ ଦେଖମା, ବେବି ପିଙ୍କରେ ଅଛେ ଦେଖୁନ୍, କଫି କଲର ଧଡ଼ି। ବଢିଆ ଡିଜାଇନ ଏଇଟା ଆସିଛି, କଲର କମ୍ବିନେସନ ତ ବହୁତ ବଢିଆ ଲାଗୁଛି। ଦେଖୁନ୍, ଏଇଟା ଆଁଚଲଟେ କଫି କଲରରେ ପାଇଯାଉଛନ୍। ହଁ, ହଁ। 7500 ଟଙ୍କା ପଡବା। 7500, ଲୁକ୍ ଜବରଦସ୍ତ, ବହୁତ ୟୁନିକ୍ ଲାଗୁଛେ, ଦେଖିପାରୁଥିବେ। ତାପରେ ଦେଖୁନ୍, ଏଇଟା ଗୋଟେ ଟ୍ରିପଲ ଷ୍ଟାର, ଟ୍ରିପଲ ଷ୍ଟାର ଦେଖୁନ୍। ୟୁନିକ୍, ବହୁତ ବଢିଆ, ଫାଇନ୍ କ୍ୱାଲିଟିର। ଏଇଟା ଆଁଚଲଟେ ରେଡ୍ କଲରରେ ପାଇଯାଉଛନ୍। ଏଇଟା ଫୁଲ ବଡି ୱାର୍କଟେ। ଏଇଟା ହେଲା ଫୁଲ ବଡି ୱାର୍କଟା ଦେଖୁନ୍। 7500 ଟଙ୍କା। 7500 ଏଇଟା ମିଲବା ରେଟଟା। ଦେଖୁନ୍, ଛଅ ବର୍ଡର ସିଙ୍ଗଲ ସପ୍ଟା ବହୁତଟେ ଆପଣ ପାଇଯିବେ। ଦେଖୁନ୍, ମାତ୍ର 6700 ଟଙ୍କା ପଡବା। 6700 ଟଙ୍କା ନାଇଁ? ହଁ। ଦେଖୁନ୍। ଏଇଟା ଆଁଚଲଟେ। ଆଁଚଲ ବି ଦେଖୁନ୍, କେତେ ବଡ଼ଖା ମଜୁର କାମ ହେଇଛେ। ଛଅ ବର୍ଡର ସାଙ୍ଗେ ସିଙ୍ଗଲ ସପ୍ଟାର କାମ ଅଛି, ବହୁତଟେ ଡିଜାଇନ ଆଏସି ଏଥିଟା। ଭରପୁର ଅଛି ପୁରା ଇନୁ। ହଁ। ତାପରେ ଦେଖୁନ୍, ଏଇଟା ଗୋଟେ ଡବଲ ଶ୍ରୀ ଯନ୍ତ୍ରରେ ପିଙ୍କରେ ମେହେନ୍ଦି ଅଛି। ପିଙ୍କରେ ମେହେନ୍ଦି ନାଇଁ? ଦେଖୁନ୍, କଲେକ୍ସନ ଦେଖୁନ୍, କେତେ ବଢିଆ ଲାଗୁଛେ। ଏଇଟା ଆଁଚଲଟେ। ଏଥିର ପ୍ରାଇସଟା କେତେ ଅଛି? 7500 ଟଙ୍କା ଖାଲି। 7500 ନାଇଁ? ହଁ। ବହୁତ ବଢିଆ ଲାଗୁଛେ ଦେଖୁନ୍। ଗୋଟେ ଦେଖୁନ୍, ଡବଲ ଷ୍ଟାର ସପ୍ଟା। ଦେଖୁନ୍, ରାମା ଗ୍ରୀନରେ ବ୍ଲୁ କଲର ଧଡ଼ି ଅଛି। ଡବଲ ଷ୍ଟାର ସପ୍ଟା କାମ ଅଛି। ଡବଲ ଷ୍ଟାର ସପ୍ଟା ସାଙ୍ଗେ ଦେଖୁନ୍, ହାଫ ଟେରାକୋଟା ଡିଜାଇନ ପୁରା। ଏଇଟା ଆଁଚଲଟେ। 8500 ଟଙ୍କା ଖାଲି। ଏଇଟା 8500 ନାଇଁ? ହଁ। ଦେଖୁନ୍, ଏଇଟା 8500ରେ ଆଉଛେ। ଲୁକ୍ ଦେଖୁନ୍, କେନ୍ତା ଲାଗୁଛେ, ପୁରା ଜବରଦସ୍ତ ଅଛି। ଏଇଟା ଗୋଟେ ଦେଖୁନ୍, ମଡେଲିଂ ଅଶ୍ବିନୀ। ମଡେଲିଂ ଅଶ୍ବିନୀ। ହଁ। 6500 ଟଙ୍କା ଖାଲି ପଡବା। ଏଇଟା ଗୋଟେ ଦେଖୁନ୍, ବଢିଆ ଅଛି ପୁରା ଶାଢ଼ୀଟା। ବହୁତ ବଢିଆ ଅଛି ନାଇଁ? ଏଇଟା ଆଁଚଲଟେ। ମେରୁନ୍ କଲରରେ ପାଇଯାଉଛେ। ଆଉ ଏଇଟା ଶାଢ଼ୀର ଲୁକ୍ ଦେଖୁନ୍, ବହୁତ ବଢିଆ। Body work with blouse piece ପାଇଯିବେ। ବ୍ଲାଉଜ ପିସ୍ ବି ଇନୁ ଆଭେଲେବଲ୍ ଅଛେ ଦେଖୁନ୍। Running blouse piece. Running blouse piece ହେ। 6500 ଟଙ୍କା ଖାଲି। 6500 ଟଙ୍କା ନାଇଁ? 6500 ଟଙ୍କା। ତ ଭିଡିଓର ଲାଷ୍ଟ କଲେକ୍ସନ କର୍ମା। ତ ଭିଡିଓର ଲାଷ୍ଟ କଲେକ୍ସନ ଦେଖୁନ୍ ଆମର। ଦେଖୁନ୍, ରାମା ଗ୍ରୀନରେ କଫି କଲର ଧଡ଼ି ଅଛି, ଡବଲ ଷ୍ଟାର। ଏଇଟା ଆଁଚଲଟେ। ଏଇଟା ହେଲା ଆଁଚଲ ଦେଖୁନ୍, ବହୁତ ୟୁନିକ୍ ଲାଗୁଛେ। ଏଟା ଫୁଲ ବଡି ୱାର୍କ। ଏଟା ହେଲା ଫୁଲ ବଡି ୱାର୍କଟା ଦେଖୁନ୍। ୱିଥ୍ ବ୍ଲାଉଜ ପିସ୍ ୱାର୍କ ପାଇଯିବେ। ଇଥିର ପ୍ରାଇସଟା କେତେ ଅଛେ? ଏଟା 9500 ଟଙ୍କା। ଏଟା ହଉଛେ 9500। ଏଟା ଥିଲା ଆମର ଭିଡିଓର ଲାଷ୍ଟ କଲେକ୍ସନ। ଏଇ ଦେଖୁଥିଲା ସମ୍ବଲପୁରୀ ଶାଢ଼ୀ ରେମଣ୍ଡା ଗାଁ ପ୍ରତୀକ ବାବୁ ଘରନୁ। ତାକର ହ୍ୟାଣ୍ଡଲୁମ୍‌ର ନାଁ ହେଲା ବୁଢ଼ୀମା ହ୍ୟାଣ୍ଡଲୁମ୍ ରେମଣ୍ଡା। ଆଉ ତାକର ଘରଟା ଅଛେ ୟୁକୋ ବ୍ୟାଙ୍କର ପାଖେ। ୟୁକୋ ବ୍ୟାଙ୍କକେ ଆସିକରି ଆପଣମାନେ କଲ୍ କରବେ, ପ୍ରପର ରେମଣ୍ଡା, ବରଗଡ଼ ଡିଷ୍ଟ୍ରିକ୍ଟ। ତ ଆଉ କାଣା କହେବ? ଫେର୍ ନେକ୍ସଟ ଭିଡିଓରେ ଆଉ ଦେଖମା। ଆଉ ଦେଖମା ମାନେ? ହଁ। ତ ଭିଡିଓକେ ଇନେ ବନ୍ଦ କରମା, ସେତିକି। ଜୟ ହିନ୍ଦ, ଜୟ ଭାରତ, ଜୟ ସମ୍ବଲପୁର। ଜୟ ମା।